ସୋ ଜୁହାର, ଆଜକା ମୁଇଁ ବତାବି ସବକେ, ମାନେ କାଣା ପାର୍ଟସ୍ ଅଫ୍ କମ୍ବାଇନ୍ ହାର୍ଭେଷ୍ଟର ଆଉ how to operate combine harvester। ଯେତ୍କି ମାନେ ଗାଡ଼ି ତ ଚଲେଇକିନା ତ ଏବେ ନି ବତାଏ, କାଏଁ ଯେ ଗାଡ଼ି ବର୍ଷା ହେଇଛେ, ସେ ହିସାବନେ ଗାଡ଼ି କେନ୍କେ ନେଇ ନି ହେବାର୍। ବାକି ଯେନ୍ ଦିନ ରନିଂ ଦିନ, ସେ ଦିନ ମୁଇଁ ବତେଇଦେବି। ଯେତେ ମତେ ଯାହା ନଲେଜ୍ ଅଛେ, ସେ ହିସାବନେ ମୁଇଁ ସର୍ଟଲି ବତେଇ ଦଉଛେଁ ସବକେ। ବେସିକାଲି ଗାଡ଼ି ଚଲାବାର ଆଗରୁ ଗାଡ଼ି ନେ କେନ୍ କେନ୍ ପାର୍ଟସ୍ ମାନେ ଅଛେ, ସେଟା ପହେଲା ଜାନିଯାଉଁ। ଇ ଯେନ୍ ପହେଲା ଯେନ୍ ଇଟା ଦିଶୁଛେ, ଇଟା କୁହାଯାଏସି ରିଲ୍। ମାନେ ଇ ହେଲା ନିକେ ଯେତେ ଷ୍ଟାଣ୍ଡିଂ କ୍ରପ୍ ଥିବା, ଏଟାକେ ସବକେ ଟାଣିକିନା କଟର ବାର୍କେ ପଠାସି। ଆଉ ଇଟା ଯେନ୍ଟା ହଉଛେ, ଇଟା ହେଲା କ୍ରପ୍ ଡିଭାଇଡର। ମାନେ ତାର୍ ସେଟିଂ ହିସାବନେ, ସେ ହିସାବରେ ହିଁ କ୍ରପ୍ ଏତ୍କିକେ ସେ ରଖିକିନା ଏକା ରିଲ୍ ଭିତରେ କାଟବା ସେ। ଆଉ ସାର୍ପ ବ୍ଲେଡ୍ ମାନେ ଦିଶୁଛେ, ଏଟା ହେଲା କଟର ବାର୍। ମାନେ ରିଲ୍ ହେଲା ଫାର୍ଷ୍ଟ କ୍ରପ୍ କେ ହେଲା ନେଇକିନା ପିକଅପ୍ କରିକିନା ତ କଟର ବାର୍ ରେ କଟବା। ଦେନ୍ ହେଲା ଏଟା ହଉଛେ କନଭେୟର, ଯେନ୍ ରେଡ୍ କଲର୍ ଏଟା ଦିଶୁଛେ, ଏଟା କନଭେୟର। ଇଟା ଥ୍ରୋରୁ ହେଲା ଫିଡିଂ ରୁମ୍, ମାନେ ଫିଡିଂ ରୁମ୍ ଦେଖଉଛେ। ଏଇଟା ଯେନ୍ ଏଇଟା ଏ ଭିତରଟା ହଉଛେ, ଏ ଭିତରେ ହେଲା ନିକେ ଡାଇରେକ୍ଟ କ୍ରପ୍ କଟିକିନା ଏଇଟା ଯିବା। ଏଇଟା ହଉଛେ ଫିଡିଂ ରୁମ୍। ଏ ଭିତରୁ ଡାଇରେକ୍ଟ ଯିବା ତମର ଥ୍ରେସିଂ ୟୁନିଟ୍ କେ। ଥ୍ରେସିଂ ୟୁନିଟ୍ ଭିତରେ ହେଲା ନିକେ ସିଲିଣ୍ଡର୍ସ ଅଛେ, ତାପରେ ହେଲା ସିଭ୍ସ ମାନେ ଅଛେ, ବେଲେ ଯେନ୍ ଛାଲନି, ତାପରେ ହେଲା ନିକେ ଷ୍ଟ୍ର ୱାକର ଅଛେ, ବହୁତ କିଛି ଅଛେ, ଯେନ୍ଟା କି ଆକ୍ଚୁଆଲି କି ଏଗ୍ରିକଲଚର ଷ୍ଟୁଡେଣ୍ଟ ୟା ମେକାନିକାଲ ଷ୍ଟୁଡେଣ୍ଟ, ବିଟେକ୍ ଯେ ବି ଏଗ୍ରିକଲଚର ଏଥିରେ କରିଛେ, ମେସିନାରୀରେ ଯେ କରିଛେ, ସେ ହିଁ ଭଲସେ ଜାନି ପାରବା। ଆଉ ମୁଇଁ ଏତ୍କି ଦେଖାବି ବେଲେ ବି କିଏ ବୁଝି ନି ପାରନ୍, ସେତାନୁ ଭଲ୍ ତ ଗୁଟେ 3D ଆନିମେସନ୍ରେ ନିଜେ ହିଁ ବୁଝିଦେବ। ବାକି ସର୍ଟରେ ବତେଇ ଦଉଛେଁ। ଜେସେ ସର୍ଟରେ ବତାବି ବେଲେ ହେଲା ନିକେ ଫିଡିଂ ହାଉସ୍ରୁ ଡାଇରେକ୍ଟ ଯାଏସି ଗ୍ରେନ୍ସ ହେଲା ନିକେ ତମର ଥ୍ରେସିଂ, ସରି, ଥ୍ରେସିଂ ୟୁନିଟ୍ କେ ଯିବା। ଥ୍ରେସିଂ ୟୁନିଟ୍ରେ ସେଥିରେ ଯେନ୍ ସିଲିଣ୍ଡର୍ସ ମାନେ ବେଲ୍ଟ ଥିବା, ସେଥିରେ ହେଲା ନିକେ ପିଟିକିନା ଡାଇରେକ୍ଟ ହେଲା ପଡ଼ବା ତମର ସିଭ୍ସ, ମାନେ ଯେନ୍ ଛାନିରେ ପଡ଼ବା, ସେଥିନୁ ତମର ଯାହା ଗ୍ରେନ୍ସ ମାନେ ଥିବା ସବୁ ତଲେ ପଡ଼ବା, ଯାହା ଯେତେ ଷ୍ଟ୍ର ମାନେ ଥିବା ସବୁ ପୋଲ୍ ଫୋଲ୍ ଯାହା ସବୁ ବାହାରକେ ପଲାବା। ଆଉ ସେଥିରେ ଗ୍ରେନ୍ ମାନେ ହେଲା ନିକେ ଡାଇରେକ୍ଟ ହେଇକିନା ଅନଲୋଡର ଉପରକେ ଗୁଟେ ତମର ଥ୍ରେସିଂ ଟ୍ୟାଙ୍କ ଥିସି। ଥ୍ରେସିଂ ଟ୍ୟାଙ୍କ ଦେଖ, ଇ ଯେନ୍ ଉପର ବାଲା ଏଇଟା ହଉଛେ ଥ୍ରେସିଂ ଟ୍ୟାଙ୍କ, ଇ ଭିତରେ ସବୁ ଷ୍ଟୋର ହେଇକିନା ଗ୍ରେନ୍ସ ମାନେ ରହେବା। ଆଉ ଯେତେ ତମର ପୋଲ୍ ଫୋଲ୍, ମାନେ ନଡ଼ା ଫଡ଼ା ସବୁ ଇ ସାଇଡ୍ରୁ ଆଉ ଡ୍ରେନେଜ୍ ହେଇଯାଇସି। ଏଇଟା ତାର ପେଟ୍ରୋଲ ଟ୍ୟାଙ୍କ ଏ। ଇ ଯେନ୍ ପାଇପ୍ ବାର ଦିଶୁଛେ, ଏଇଟା ହେଲା ତାର ଅନଲୋଡର ଏ। ଏବେ ଚାଲ ଦେଖୁଁ କେନ୍ତି କିନା ମସିନ୍ ଚଲା ଯାଇସି। ହଉଛେ କ୍ରଲ୍ ଟାଇପ୍, ମାନେ କ୍ରଲ୍ ଟାଇପ୍ ମାନେ ଇ ଚେନ୍ ବାଲା କୁହାଯାଏସି କ୍ରଲ୍ ଟାଇପ୍, ମାନେ ଏଇଟା ସେଲ୍ଫ ଅପରେଟିଂ ବାଲା। ଆଉ ଗୋଟେ AC mount type, mount type ତମର PTO ରେ ଯେନ୍ଟା ଚାଲସି, ମାନେ ୟାର ଉପରେ ଗୁଟେ ହେଲା ନିକେ, ମାନେ ଟ୍ରାକ୍ଟର ଉପରେ, ୟାର ଉପରେ ଗୁଟେ ଟ୍ରାକ୍ଟର ଥିସି, ସେ ବାଲା ଏଟା ମାନେ ଉଚ୍ଚା ଥିସି ନା, ସେ ହିସାବନେ ତାକୁ ମାଉଣ୍ଟ ଟାଇପ୍। PTO ମାନେ ତଲେ ଯେନ୍ ଟ୍ରାକ୍ଟର PTO ଥିସି, PTO section ବି ଦେଖେଇ ଦଉଛେଁ ରହ। ସୋ ବେସିକାଲି ଟ୍ରାକ୍ଟର ଇ ପାର୍ଟସ୍ କେ କୁହାଯାଏସି PTO, power take off. ଇତିନୁ ହେଲା ନିକେ ତମର ଲାଗିକିନା ସେ ହାର୍ଭେଷ୍ଟର ଥ୍ରେସିଂ ୟୁନିଟ୍ ଘୁମସି। ସୋ ଚାବି ଲଗେଇକିନା ଅନ୍ କରବ। ଏବେ ଗାଡ଼ି ନେ ଷ୍ଟାଣ୍ଡିଂ ନେ ଅଛେ, ମୁଇଁ କେନ୍ ଇନେ ଚଲେଇ ନେଇ ଯିବାର୍ ଯେ, ହେଥିର୍ ଲାଗି ମୁଇଁ କେନ୍କେ ଯାଇକିନା ଡାଇରେକ୍ଟ ବତାବି। ତ ଇ ଯେନ୍ ହ୍ୟାଣ୍ଡେଲ୍ ବାର୍ ଅଛେ, ଏଟାର ଲେଖା ହେଇଛେ ଦେଖ, ଡାଉନ୍ ମୁଭମେଣ୍ଟ, ଅପ୍ ମୁଭମେଣ୍ଟ ଆଉ ଲେଫ୍ଟ ରାଇଟ୍। ମିନ୍ସ ହେଲା ଡାଉନ୍ ଅପ୍ ବେଲେ ହେଲା ନିକେ ଯେନ୍ ଆଗରେ ରିଲ୍ସ ଅଛେ, ଯେନ୍ ଆଗର ରିଲ୍ ଡାଉନ୍ କରବ ବେଲେ ତଲକେ ଯିବା, ଆଉ ଅପ୍ କଲେ ହେଲା ଉପରକେ ଆସବା, ଆଉ ଲେଫ୍ଟ ରାଇଟ୍ ବେଲେ ଗାଡ଼ିର ମୁଭମେଣ୍ଟ ହେଲା ଲେଫ୍ଟ ରାଇଟ୍ କରବାଟା କି ଲେଫ୍ଟ ରାଇଟ୍। ଇଥିରେ ହେଲା ଏ ହ୍ୟାଣ୍ଡେଲରେ ହେଲା ଡାଇରେକ୍ଟ ଲେଫ୍ଟ ରାଇଟ୍ ହେବା ଗାଡ଼ି, ଆଉ ରିଲ୍ର କାମ ଇଥିନେ ରହେଲା। ଆଉ ଏଇଟା ଯେନ୍ ଅଛେ ଇନେ, ଇ ଯେନ୍ ଇ ବାର୍ରେ ହେଲା, ଏଥିରେ ଡାଇରେକ୍ଟ ହେଲା ତମର ଗାଡ଼ିର ମାନେ କାଣା, ମାନେ ଫରୱାର୍ଡ ବ୍ୟାକୱାର୍ଡ ମୁଭମେଣ୍ଟ ହେବା। ଇନେ ଆଗକେ ନେବ ଫରୱାର୍ଡ, ଆଗକେ ନେଲେ ଫରୱାର୍ଡ, ଆଉ ଡାଇରେକ୍ଟ ମିଡିଲରେ ରଖଲେ ଷ୍ଟପ୍, ଆଉ ଡାଇରେକ୍ଟ ରିଭର୍ସ ନେଲେ ଏଇଟା ବ୍ୟାକ୍ରେ ଯିବା ଗାଡ଼ି। ତାପରେ ବେସିକାଲି କାଣା ଟ୍ରାକ୍ଟର ଯେନ୍ତି ଚଲା ଯାଏସି, ଏଟା ନ୍ୟୁଟ୍ରାଲ ତାର ଆଗରେ ନେବ ନ୍ୟୁଟ୍ରାଲ, ଦେନ୍ ତାପରେ ଫାଷ୍ଟ ନେବ ହାରଭେଷ୍ଟ ମୋଡ୍ ତାର, ତାପରେ ସ୍ପିଡ୍ ଯେତେବେଲେ ଖାଲି ଥିସି ଟିକେ ଫାଷ୍ଟ ହାରଭେଷ୍ଟ କରବାର୍ ଲାଗି ଏଟା ଫାଷ୍ଟ ହାରଭେଷ୍ଟ, ତାପରେ ଫେର୍ ବ୍ୟାକ୍ରେ ଆସଲେ ନ୍ୟୁଟ୍ରାଲ ଅଛେ ତାର। ଯେତେବେଲେ ଥ୍ରେସିଂ କରବାରୁ ଇ ସବୁ ଜିନିଷ୍ ଅନ୍ କରବାକେ ପଡ଼୍ସି। ଇଟା ଯେନ୍ ଅଛେ, ଇ ପଏଣ୍ଟ ହେଲା, ଇ ଦୁଇଟା ବାର୍ ଆକ୍ଚୁଆଲି ଅନ୍ କଲେ ହେଲା ନିକେ ରିଲ୍ସ ଯେନ୍ ଘୁମସି ଆଉ ତଲେ ହେଲା ନିକେ ତମର ଯେନ୍ ଥ୍ରେସିଂ ୟୁନିଟ୍ ହେଲା ଷ୍ଟାର୍ଟ ହେବା ସେଥିରେ। ଆଉ ଏଇଟା ତ ହଉଛେ ଅନଲୋଡ୍ ପାଇପ୍। ଅନଲୋଡ୍ ପାଇପ୍ର ହେଲା ତାର ତମର ଫଙ୍କସନ୍ ଇତିନେ ସବୁ ହେସି, ମାନେ ଇଏ ଯେନ୍ ଅଛେ ଇତିନେ ତମେ ହେଲା ସେଟିଂ କରିକିନା, ମାନେ ଏଟା କେନ୍ତି କିନା ବତାବି, ଇନେ ତ ଏବେ ଷ୍ଟାର୍ଟ ନି ନା, ହେଥିଲାଗି ବତେଇ ନି। ଇତିନୁ ହେଲା ନିକେ ତମେ ଲେଫ୍ଟ ରାଇଟ୍ ନେଇକିନା ତାପରେ ତମର ଆଡଜଷ୍ଟମେଣ୍ଟ କରବ। ତାପରେ ଏଇଟା ହଉଛେ ତମର ସେ ଯେନ୍ ଅନଲୋଡ୍ ଟ୍ୟାଙ୍କ, ମାନେ ଅନଲୋଡ୍ ପାଇପ୍ ଏଇଟା। ଏଇଟା ଯାଇକିନା ତମର ଟ୍ରଲି ଉପରେ ରହେବା, ସେ ହିସାବ ନେ ଡାଇରେକ୍ଟ। ତାପରେ ଯେତେବେଲେ ସେଟିଂ ହେଲା ପରେ ଇଟା ଯେନ୍ ଅଛେ, ଇଟା ଓପନ୍ ହେ, ମାନେ ଓପନ୍ କଲେ ହେଲା ଡାଇରେକ୍ଟ ତମର ସବୁ ଅନଲୋଡ୍ ହେବା, ଆଉ ଅନଲୋଡ୍ ହେଇ ସାରିଲା ପରେ ଡାଇରେକ୍ଟ ଡାଉନ୍ କରିଦେବ ଇଟା। ଆଉ ଇଟା ଯେନ୍ଟା ଅଛେ, ବେସିକାଲି ଇଟା ବ୍ରେକ୍ ହେ ତାର୍। ମାର ବ୍ରେକ୍, ଯେତେବେଲେ ବ୍ରେକ୍ ଦରକାର, ବ୍ରେକ୍ ତ ଦରକାର ଏକା, କେନେ ଦରକାର ନାଇଁ ଯେ ବ୍ରେକ୍ ମାରିକିନା ବାଇକ୍ କାମ କରବା। ଇଟା ସର୍ଟ ଡେଫିନେସନ୍ ବତାଲି, ଗାଡ଼ି କେତେବେଲେ ଚାଲଲା ହେଲେ ବତେଇଦେବି ବାକି। ଆଉ ବାକି ଭିଡ଼ିଓ ଟିକେ ବି ଇନଫର୍ମେଟିଭ୍ ସେ ବେଲେ ଦୟାକରି ସବୁ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦିଅ ଭିଡ଼ିଓକେ। ଆଉ ବାକି ଯାହା କ୍ଷେତ୍ର ଭିଡ଼ିଓ ମାନେ ଆସବା ସବୁ ମୁଇଁ ଦେଖାବି।